ହ୍ୟାଲୋ ଏଭ୍ରିୱାନ୍, ଆପଣମାନେ ସମସ୍ତେ କେନ୍ତା ଅଛନ୍? ମୋର୍ ଆଶା ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ବହୁତ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁ। ଆଉ ଆଜି ନା ହଉଛେ ମଣ୍ଡେ, ଆଉ ସକାଲୁ ସକାଲୁ ଏଇଟା ମୁଇଁ ରେଡି ହେଇକିରି ବାହାରି ଗଲିନ, ମା ଘର୍ ଯାଉଛେଁ। ଚାଲୁନ୍ ଫିର୍ ଯିମା ମା ଘର୍, ଭିଡିଓ ଦେଖମା। ଭିଡିଓଟା ଯଦି ଭଲ୍ ଲାଗବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନା ଭୁଲବେ। କିଏ କିଏ ଆସିଛନ୍, କାଣା କରୁଛନ୍, ସବୁ ଆପଣମାନେ ଭିଡିଓ ଦେଖିଲେ ଜାନବେ। ତ ଠିକ୍ ଅଛେ ଫ୍ରେଣ୍ଡ, ଚାଲୁନ୍ ଫିର୍ ମା ଘର୍ ବୁଲିକିରି ଆଜି ଆସ୍ମା। ଦେଖିପାରୁଥିବେ, ଏଇଟା ହଉଛେ ଆମର୍ ବରଗଡ଼ର ବିକାଶ ହସ୍ପିଟାଲ। ଆଉ ଏବେ ଏଇଟା ଆମେ ଗାଁକେ ପହଞ୍ଚି ଗଲିନ। ଆଉ ଟିକେ ଆଗକେ ଗଲେ ଆମର୍ ଘର୍ ଆସ୍ବା। ଦେଖିବେ ମତେ ଆମର୍ ଘର୍ ସାମ୍ନାରେ କେତେ ଲୋକ୍ ଡାକିଥିବେ। ଯେବେ ଆସ୍ଲେ ନା ମୁଇଁ ଆସୁଛେଁ ବୋଲି ଜାନଲେ ସଭେ ଥିସନ୍, ବହୁତ ଖୁସ୍ ଲାଗ୍ସି। କିଏ ଅଛେ ଦେଖେଁ ବୋଲେ। ଯା, ଏଡା ବୋଲେ ଲିଲି ମମି ଘରକେ ଯିମା, ଯାଉ ଲିଲି ମମି ଘରକେ ଯିମା। ଯା, ଲିଲି ମମି କେ ଜୁହାର କର, ତୋ ବାପା କେ ଜୁହାର କର। ଲିଲି ମମି କେ ଜୁହାର। ଜୁହାର କର। ପାହା ଥିଲେ ତଲ୍ ଥିଛୁ। ହଁ, ସାଇସୁରୀ କେନ୍ତା ଜୁହାର କରୁଛି, ଜୁହାର କର। ହଁ, ଅଲିନା ଆସେ। ଆବା, ରୋଜି ବି ଆଉଛି। ଆମେ ସବୁ ମୋ ନାନାକେ ଦେଖିବି ଯିମୁ। ଇନୁ ଏଇଟା ସମସ୍ତେ କଥା ଲାଗୁଥିଲେ, ବୋହୂ, କାକି, ଲିଜା, ନାନୀ ସମସ୍ତେ ଥିଲେ। ତାଙ୍କର୍ ସାଙ୍ଗେ ଟିକେ ଠିଆ ହେଲି, କଥା ଲାଗଲି, ଆଉ ଫିର୍ ଗଲି ମା ସାଙ୍ଗେ ଟିକେ କଥା ଲାଗଲି, ଆର୍ ଫିର୍ ବାହାରି ଯିମି ଇନୁ ନାନା ଘରକେ, ନାନାକେ ଟିକେ ଦେଖି ଯିବାର ଅଛି। ତ ଇନ ଦେଖୁନ୍, ଏଇଟା ସମସ୍ତେ ଥିଲେ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ କେତେ ଗ୍ରୀନ୍ ଗ୍ରୀନ୍ ଦିଶୁଛେ ଯେ। ମୁଇଁ ଏଇଟା ଘରକେ ଆସଲି, ଫାଷ୍ଟ ଘରୁ ଟିକେ ବସଲି, ଆଉ ଏଇଟା ଫିର୍ ମୁଇଁ ପଲେଇ ଆସଲି ମୋର୍ ବଡ଼ ବାପା ଘରକେ, ଆଉ ସେନୁ ଫିର୍ ଯିମି ମୋର୍ ନାନା ଘରକେ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଦେଖିବେ। ନାନାର ଟିକେ ଆକ୍ସିଡେଣ୍ଟ ହେଇଯାଇଛି କାଲି, ତ ଆମେ ଏଟା ବାହାରି ଯାଇଛୁ ଘରକେ, ଯେହେତୁ ଆଇସୁ ଦେଖିକିନା ଆସ୍ମୁ ବୋଲିକରି। ତ ମୁଇଁ ଏଇଟା ଏବେ ବଡ଼ ବାପା ଘରକେ ପହଞ୍ଚି ଗଲିନ। ତାକର୍ ଘର ମସ୍ତ ଲାଗ୍ସି, ସବୁଆଡ଼େ ଗ୍ରୀନ୍ ଗ୍ରୀନ୍। ଦେଖୁନ୍ କେତେ ଆମ୍ ଗଛ ଯେ, ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍। ଦେଖିପାରୁଥିବେ କେତେ ଫୁଲ୍ ଅଛି, ଗୋଲାପ ଫୁଲ୍, ପୁରା କେତେ ସୁନ୍ଦର ଦିଶୁଛେ। ଚାଲୁନ୍ ଯିମା, ନିନି ସାଙ୍ଗେ ଫିର୍ ଭେଟ୍ମା। ଏଇନୁ ଏଇଟା ଆମେ ବସଲି, ବୋହୂ ନା ଦୁଇଟା କୁଲର ଆନିକରି ଲଗେଇଦେଲେ, ଗରମ ଲାଗୁଛେ ବୋଲିକରି। ଗୁଟେ ମୋର୍ ସାଇଡ୍ ରେ ଅଛେ ଦେଖିବେ, ଆଉ ଗୁଟେ ଆରି ସାଇଡ୍ ରେ ଅଛେ। ତ ଇନୁ ମୁଇଁ କାଣା କଥା ଲାଗୁଥିଲି, ମୁଇଁ ଭାବୁଛେଁ କି ଇଟା ରେକର୍ଡ ରେ ସାଉଣ୍ଡ ହଉଛେ ବୋଲିକରି, ବାକି ସାଉଣ୍ଡ ଟା କେନ୍ ଆଡ଼େ ଗାୟବ ହେଇଯାଇଛେ ଯେ ମୁଇଁ ନାଇଁ ଜାନି। ଏବେ ଭିଡିଓ ଏଡିଟ୍ କଲା ବେଲେ ଜାନଲି। ଆଉ ଇନୁ ବୋହୂ ପାନି ପୁନା ଦେଲେ, ଟିକେ ପିଇଲି, ଆଉ ସବୁଆଡ଼େ ଟିକେ ବୁଲାବୁଲି କଲି। ମତେ ଇନୁ ବୁଲବାର୍ ଲାଗି ନା ଭଲ୍ ଲାଗ୍ସି। ଦେଖିପାରୁଥିବେ, ଆମର୍ ଘରେ ସବୁ ଅଛେ, ହଂସ, ଗାଈ, ମାଛ, ଯେନ୍ଟା ଦେଖିବେ ଜୀବଜନ୍ତୁ ଆମର୍ ଘରେ ଭର୍ତ୍ତି ହେଇଥିସନ୍। ଆଉ ଦେଖୁନ୍ କେନ୍ତା କିନ୍ଦରୁଛନ୍ ଇନୁ ଯେ। ଆଉ ଏବେ ଏମାନେ ନା ବହୁତ୍ ଥିଲେ, ତାପରେ କାଣା କାଣା ଚାବି ଦେସନ୍, ତାକୁ ଖାଇଦେସନ୍ ଟିକେ ବଡ଼୍ ବଡ଼୍ ବିଲେଇ ମାନେ ହେନ୍ତା, ତ କମି ଯାଇଛନ୍, ନାଇଁ ହେଲେ ଆହୁରି ଥିଲେ। ଆଉ ଦେଖିପାରୁଥିବେ କେତେ ସୁନ୍ଦର ମାନେ ନ୍ୟାଚୁରାଲ ଭ୍ୟୁ ଦିଶୁଛେ ଯେ, ବହୁତ ବଢ଼ିଆ ଲାଗ୍ସି। ଏବେ ଏଇଟା ଆମେ ବଡ଼ମା ଘରନୁ ବାହାରିକିନା ପଲେଇ ଆସ୍ଲୁ, ଆଉ ନାନା ଘରର୍ ମାନେ ଛକ୍ରେ ଏଇଟା ଠିଆ ହେଇଛୁ। ଇନୁ ଏଇଟା ଆପଣମାନଙ୍କର ସାଙ୍ଗେ ମୁଇଁ କାଣା ଭଡର ଭଡର ହଉଥିଲି, ଇନୁ ବି ହେଇ ପ୍ରୋବ୍ଲେମ୍ ଏ, ସ୍ପିକର ଲଗେଇଥିଲି, ଭାବୁଥିଲି ଆବାଜ ଆସୁଥିବା ବୋଲିକିନା। ଏବେ ଜାନୁଛେଁ ଏଡିଟ୍ କଲା ବେଲେ କିଛି ଭଏସ ନାଇଁ ଆସବାର୍ ବୋଲିକି, ତ ଭଏସ ଓଭର ଇନୁ ଦେଇ ଦଉଛେଁ। ମୋର୍ ବ୍ୟାକ୍ ସାଇଡ୍ ରେ ଯେନ୍ ରାସ୍ତା ଦେଖୁଛନ୍, ହେଟା ଗାଁକେ ଯିବା, ଆଉ ସାମ୍ନା ପଟେ ଯେନ୍ ରାସ୍ତାଟା ଆସ୍ବା, ହେଟା ମାନେ ମେନ୍ ରାସ୍ତାରୁ ଆସୁଛେ। ଆଉ ଦେଖିପାରୁଥିବେ, ଇନୁ ବି ଇ ଟାଇମ୍ ରେ ନା ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ହେଇଯାଇଥିସି, ନ୍ୟାଚୁରାଲ ଭ୍ୟୁଟା ବହୁତ ବଢ଼ିଆ ଲାଗ୍ସି। ଆମେ ନା ଭାବୁଥିଲୁ ନାନାର ବେଶୀ କିଛି ନାଇଁ ହେଇଥିବା ବୋଲିକରି, ବହୁତ ମାନେ ମୁହଁ ମୁହାଁ ଟିକେ ଫାଟି ଯାଇଛେ। ଆଉ ରୋଜି ମତେ କଲ୍ କଲା କି ମୁଇଁ ବି ଯାଉଛେଁ, ତୁଇ ମତେ ଗାଁ ଛକ୍ରେ ଟାକିତା, ଆଉ ଇନୁ ହେନ ମିଶିକିନା ଦୁହି ଲୁକ ଯିମା ବୋଲିକରି। ଇନୁ ଏଇଟା ଆମେ ଟାକିଥିଲୁ ଆଜ୍ଞା ସାଙ୍ଗେ, ଆଉ ସେମାନେ ଏଇଟା ପହଞ୍ଚି ଗଲେନ ଦେଖୁନ୍। ତ ପହଞ୍ଚିଲେ କି ଗୋପାଲ କହିଲେ, "ତୁଇ ଯା ବାବାର ଗାଡ଼ିରେ ବସବୁ" କହିଲେ ବେଲେ ସେ ନାଇଁ କହେଲା, ଭାଲ୍ ମତେ ଅଲଗା କେନ୍ ଆଡ଼େ ନେଇଯିବେ ବୋଲିକିନା। ଫିର୍ ମୁଇଁ କହେଲି, "ଚାଲ୍ ଆମେ ସଭେ ଗୁଟେ ଜାଗାକେ ଯିମା।" ତ ଫିର୍ ଆସ୍ଲା ଆମର୍ ଗାଡ଼ିରେ ଇଟା ବସ୍ଲା, ଆଉ ଇଟା ଫିର୍ ନାନା ଘର ଗାଁ ମାନେ ପାଖ୍କେ ପହଞ୍ଚି ଗଲାନ। ଏବେ ପହଞ୍ଚି ଗଲୁ ନାନା ଘରର୍ ଘରକେ, ଆଉ ମତେ ଛାଡ଼ିକିରି ପଲେଇ ଯିବେ ବୋଲି ଲାଣି ମୋର୍ ହାତ୍ ନାଇଁ ଛାଡୁଥାଇ। ତ ଆମେ ଏଇଟା ପହଞ୍ଚିଲୁ ବେଲେ କବାଟ ବନ୍ଦ କରା ହେଇଛେ। ଆଉ ଇନୁ ନା ଆମର୍ ନାଡ଼ି ଚପଲ ଖୁଲବାର୍ ଲାଗି ନାଇଁ କହେ କାହାକୁ, ସେ ନିଜେ ନିଜେ ଖୁଲି ପାରସି। ଆଉ ଦେଖୁନ୍ ତାର୍ ନିଜେ ନିଜେ କେନ୍ତା ଖୁଲୁଛେ ଯେ। ଆଉ ତାର୍ ପର୍ସ ଟା ନା ଛାଡ଼ବାର୍ ନାଇଁ କେତେବେଲେ, ତାର୍ ପର୍ସ ଆମେ ସାଇ ମନ୍ଦିର୍ ଯାଇଥିଲୁ, ଛାଡ଼ି ଯାଇଥିଲୁ ସେନ, ଫିର୍ ତାକେ ଆନବାର୍ କେ ପଡ଼ଲା। ଇନୁ ଏଟା ଥିଲେ ଆମର୍ ବୁହାସେ। ଆଉ ଆସ ବସ କହିଲେ, ନାନା ଥିଲେ ଉପରେ, ସେ ମୁହଁ ଟିକେ ନା ପୁରା ଫାଟି ଏନ୍ତା ଯାଇଛେ, ଷ୍ଟିଚ୍ ପଡ଼ି ଯାଇଛେ ମୁହେଁ ତିନି ଚାରିଟା। ତ ନିନି ମାନେ ଡରୁଛନ୍, ବେଲେ ନାନା ହେଟା ଉପରେ ଅଛନ୍। ତ ଫିର୍ ଉପରକେ ଯିମୁ, ନାନାକେ ଦେଖିକିନା ଫିର୍ ଟିକେ ବସ୍ମୁ, ଆଉ ଫିର୍ ଘରକେ ଯିବାର ଅଛେ, କାକାର ମ୍ୟାରେଜ୍ ଆଟେଣ୍ଡ କର୍ମା। ତ ରୋଜି ପଲାଲା ଆଗକେ, ଆଉ ମୁଇଁ ଯାଉଛେଁ। ଆମର୍ ଲାଡ଼ିକେ ଦେଖୁନ୍, ସେ ପୁରା ଡନ୍ ହେଇଛେ, ଯେନ୍କେ ଗଲେ ବି। ଏଇଟା ଦେଖ। ଦେଖଲେ ନାନା କେନ୍ତା ହେଇଛନ୍ ଯେ, ମତେ ଭିଡିଓରେ ଆନବାର୍ ଲାଗି ଭଲ୍ ନାଇଁ ଲାଗଲା, ଟିକେ ଜଷ୍ଟ ଦେଇ ଦେଇଛେଁ, ଆପଣମାନେ କହେବେ ବୋଲିକିନା କି ମୁଇଁ ଦେଖିଗଲି ଆଉ ନାନାକେ ନାଇଁ ଦେଖାଲି ବୋଲିକି। ଆମେ ଏବେ ଏଇଟା ରିଟର୍ନ ଆସିକି ସମସ୍ତେ ବାହାରି ଗଲୁ କାକାର ମ୍ୟାରେଜ ପାର୍ଟିରେ। ଆମର୍ ଘର୍ ନା ଟିକେ ଲାଷ୍ଟକେ ଅଛେ, ତ ଟିକେ ଆଗକେ ଏଇଟା ସମସ୍ତେ ବାହାରିକରି ଆସିଗଲୁ। ସମସ୍ତେ ଆସିଥିଲେ ବିହାଘର। ତ ଇନୁ ଅଛେ ଏଇଟା କାକାର ମ୍ୟାରେଜ ପାର୍ଟି। ତ ସମସ୍ତେ ଇନୁ ଦେଖୁନ୍ କେନ୍ତା ପୁରା ଠିଆ ହେଇଛନ୍ ଯେ। ଆମେ ଗଲୁ, ଫଟୋ ଫୁଟା ଉଠାଲୁ, ଆଉ ଏଇଟା ଉର୍ବି ଗଲା ଲାଷ୍ଟକେ ଫଟୋ ଉଠାଲା, ଆଉ ମୁଇଁ ମୋବାଇଲରେ ଫଟୋ ଉଠେଇଥିଲି ଯେ ସେ କହଲା କି କ୍ୟାମେରାରେ ଗୁଟେ ମୋର୍ ଫଟୋ ଉଠ ବୋଇଲା। ତ ରୋଜି କହୁଥିଲା ଭଲ୍ ପୋଜଟେ ଦେ ବୋଲିକରି। ଆଉ ଇଆଡ଼େ ଦେଖିପାରୁଥିବେ ସମସ୍ତେ ଇନୁ ଠିଆ ହେଇଥିଲେ, ଆମର୍ ଗାଁର ମୋର୍ ନାନୀ ମାନେ, କାକି ଖୁଡ଼ି ମାନେ ସମସ୍ତେ ଥିଲେ। ତ ଆଉ ଆଗକେ ଯିମା, ଗାଁର ଫାଷ୍ଟକେ ସେନୁ ହଉଛେ ଭୁଜି। ତ ଇନୁ ସମସ୍ତେ ସବୁଆଡ଼େ ବସିଥିଲେ ଆଉ ଗରମ ବି ବହୁତଟେ ଲାଗୁଥିଲା। ଇନୁ ଏଇଟା ସମସ୍ତେ ଠିଆ ହେଇକିନା କଥା ଲାଗୁଥିଲୁ। ଆଉ ଗାଁକେ କେବେ ଦିନେ ଆସବେ, ସମସ୍ତଙ୍କର ସାଙ୍ଗେ ଭେଟ୍ ପଡ଼ବେ। ଏନ୍ତା ମ୍ୟାରେଜ ପାର୍ଟିରେ ହଉ କି ଆଉ କେନ୍ ଫଙ୍କସନରେ ହଉ, ଟିକେ ଭେଟ୍ ପଡ଼ଲେ ସମସ୍ତଙ୍କର ସାଙ୍ଗେ କଥା ଲାଗବାର୍ ଲାଗି ଭଲ୍ ଲାଗ୍ସି। ତ ଇନୁ ଆମେ ସମସ୍ତେ କଥା କୁଥି ଲାଗଲୁ। ଆଉ ନା, ଭୁଜି ଖାଇ ଯିମା ଯେନ୍ ଆହୁରି ଆଗକେ ଯିମା। ତ ଦେଖୁନ୍, ଏଇଟା ଆମର୍ ଗାଁର ଗଲିକନ୍ଦି ରାସ୍ତା। ବହୁତ ଗଲିକନ୍ଦି ଅଛି, ବାକି ଗାଁଟା ବହୁତ ବଡ଼ଟେ। ତ ଏଇଟା ଆମେ ସବ୍ ଚାଲଲୁ ଭୁଜି ଖାଇବାର୍ ଲାଗି। ଆଉ ଇ ଜାଗାରେ ନା, ଭଗବାନକୁ ରଖିଛନ୍, ଜଗନ୍ନାଥ ଭଗବାନକୁ ମନ୍ଦିରରୁ ଆନିକିନା। ମାଉସୀ ଘରଟା ନୁହେଁ ବନେ, ବନୁଛେ। ତ ଏଇଟା ନାନା ଇନୁ ଦେଖୁଥିଲେ ଭଗବାନକୁ ଦିଶୁଛେ କେଁ ବୋଲିକି। ଘୁଡ଼େଇକି ରଖିଦେଇଥିଲେ, ନାଇଁ ଦିଶୁଥାଇ। ତ ଘୁଡ଼େଇକିରି କେନ୍ତା ନାଇଁ ରଖିବେ, ଖୁଲି ଦେବେ କେଁ। ତ ଏଇଟା ସାମ୍ନାରେ ହଉଥିଲା ଭୁଜି। ତ ଚାଲୁନ୍ ଫିର୍ ଯିମା, ଭୁଜି ଖାଇମା ଆଉ ଆସ୍ମା। ତ ଦେଖିପାରୁଥିବେ ବହୁତ ସାରା ଭିଡ଼ ଅଛେ। ତ ଟିକେ ବସବାର୍ ଲାଗି କହିଲେ, ତ ଆମେ ଗୁଟେ ସାଇଡ୍ ଘର୍ ଅଛେ କାକା ଘର, ସେନୁ ଆମେ ବସଲୁ। ଆମର୍ ଘର୍ ପାଖେ ନା ଯେନ୍ ଜାଗା ଥିଲା, ସେନୁ ବନୁଛେ, ତ କାମ୍ ଅଧା ହେଇଛେ, ହେଥିର୍ ଲାଗି ଏତ୍କି ଆଗେ ଏମାନଙ୍କୁ ଭୁଜି କରବାର୍କେ ପଡଲା। ତ ଇନୁ ଆମେ ଏଇଟା ସମସ୍ତେ ବସିକିନା ଫିର୍ ମଜା ମସ୍ତି ତ ଚାଲିଛେ। ବହେନ୍ ବହେନ୍ ଭେଟ୍ ପଡ଼ିଗଲେ, ନାନୀ ବହେନ୍ ତ ଜାନିଛନ୍ କେନ୍ତା କଥାବାର୍ତ୍ତା ଚାଲସି ଯେ। ତ ଆମେ କଥା ଲାଗି ସାରଲୁ, ଆଉ ଇନୁ ଏଇଟା ଫିର୍ ଭୁଜି ଖାଇବାର୍ ଲାଗି ପଲେଇ ଆସଲୁ। ଇଆଡ଼େ ଗରମ, ଇଆଡ଼େ ସବୁ ଭାତ୍ ତୁନ୍ ଗରମ, ନାଇଁ କହୁଁ ଯେନ୍ତା ଲାଗୁଥିଲା ଯେ। ତ ଖାଇ ଖୁଆ ଦେଲୁ, ଯେନ୍ତା ବି ହଉ, ସବୁ ପୁରା ବହୁତ ଟେଷ୍ଟ ଥିଲା। ତରକାରୀ ମସ୍ତ ଥିଲା, ଖଟାଟା ନା ଏକ ନମ୍ବର ଥିଲା। ଆଉ ଇଟା ଆମେ ପଲେଇ ଆସ୍ଲୁ ନାନୀ ଘରକେ। ଆର୍ ନାନୀ ଘରେ ବସିକିନା ଏଟା କଥା ହଉଥିଲୁ। ଏଟା ଯେନ୍ ଶାଗୁଆ କଲର୍ ଶାଢ଼ୀଟା ଯେନ୍ ପିନ୍ଧିଛେ, ଏଟା ନାନୀ ଆନ୍, ମାନେ ମୋର୍ ବାପାର କାକି ଲାଗବେ। ଆଉ ଇନୁ ଏଟା ସମସ୍ତେ ବସିକିନା କଥା କୁଥି ଲାଗଲୁ। ଆଉ ଫିର୍ ଆମେ ଘରକେ ପଲେଇ ଆସ୍ଲୁ। ଆଉ ରୋଜିର୍ ଯିବାର୍ ଟାଇମ୍ ହେଇଗଲାନ। ଏଟା ରୋଜି ବାହାରି ଗଲାନ ଯିବାର୍ ଲାଗି। ଆର୍ ଆମର୍ ଚଣ୍ଡୀର୍ ଭେଣ୍ଟି ଦେଖିଥିବେ, ତାର୍ ଛାଡ଼ବାର୍ ନାଇଁ, ବେଗ୍ଟା ସେ ଝୁଲେଇଛେନ। ଆଉ ବାଏ ବାଏ କରି କରି ହେଟା ପଲାଲା, ଆଉ ଆମେ ବି ଫିର୍ ପଲେଇ ଆସ୍ଲୁ। ତ ହାଏ ଫ୍ରେଣ୍ଡସ୍, ମୁଇଁ ଏବେ ଘରକେ ପହଞ୍ଚି ଗଲିନ, ଆଉ ଆସିକିରି ଶାଢ଼ୀଟା ଚେଞ୍ଜ କରିଦେଲି। ପୁରା ଯେନ୍ ଗରମ ଲାଗୁଛେ ଯେ କାଣା କହିବି, ବହୁତ ଗରମ ଲାଗୁଛେ। ତ ଦେଖିପାରୁଥିବେ ମୋର୍ ମୁହଁ ପୁରା ଶୁଖିଗଲା, ଝୁମରା ଝୁମରା ଲାଗୁଛେ। ବାବୁ ଆସ୍ଲା ବେଲେ ରାସ୍ତାରେ ଶୁଇ ପଡ଼ଲା। ବାବୁ ଶୁଇ ପଡ଼ଲା, ତାକେ ଧରିକିରି ଆସ୍ଲି, ଏଟା ମୋର୍ ହାତ୍ ଇଟା ବେଲେ ଚିଉଛେ। ତ ଆଉ କିଛି ବେଶୀ କଥା ଲାଗି ନା ପାରେନ, ବହୁତଟେ କାମ୍ ପଡ଼ିଛେ। ଭିଡ଼ିଓଟା ଇନୁ ଏଣ୍ଡ କର୍ମା, ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଫିର୍ ଭେଟ୍ ପଡ଼ମା।